ନମସ୍କାର, ଉର୍ମିସ୍ କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା କୁଟନି ଭାଜିର ଖଡ୍ଡା, ବରି ବିଲ୍ ଦେଇକରି। ଖରା ମାସେ ସେଟା ପଖାଲ ଭାତ୍ ଥି ବହୁତ ଭଲ୍ ଲାଗ୍ସି। ଯଦି ତୁମକୁ ପସନ୍ଦ ହେବା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାଟା ନା ଭୁଲବେ। ଆଉ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ବି କରିନେବେ। ତ ଚାଲ, ଏଥର ଶାଗ୍ କଟିମା। ଗୁଟେ କଢ଼େଇଟେ ବସେଇକିରି ମୁଇଁ ତେଲ୍ ଦେଇ ଦେଇଛେ ସେଥିରେ, ଆଉ ବଡ଼ିକେ ବି ପକେଇଦେଲି। ଭାଜିଦେମା ପୁରା ଲାଲ୍ ହେବା ଯାକର୍। ଟିକେ ଲେହେଣ୍ଟେ ଲେହେଣ୍ଟେ ଭାଜିଦେଲେ ବଡ଼ିଟା ଭଲକିରି ଭଜି ଯାଏସି। ହେଇଗଲା, ଉଲଚି ଦଉଛେ ମୁଇଁ। ଆଉ ହେଇ କଢ଼େଇ ତିନ ତେଲ୍ 2 ଚାମଚ ପକାମା। ତେଲ୍ ଗରମ ହେଇଗଲା ପରେ 1 ଚାମଚ ସୁରଷୋ ପକେଇଦେମା। କିଛି ଶୁଖା ମିର୍ଚା ପକେଇଦେମା। ଟିକେ ମିଶେଇକିରି ପାତିଆକେ ଢାପିଦେମା, ଯେନ୍ ସୁରଷୋଟା ଦେହେକେ ନାଇଁ ଛିଛିରିବା। ଆଉ ଗୁଟେ ପିଆଜ୍ କାଟିକି ରଖିଛେ ମୁଇଁ, ପିଆଜ୍ ପକେଇଦେଲି। ଭଲସେ ପିଆଜ୍‌କେ ଭାଜ୍ମା, କଲର୍ ଚେଞ୍ଜ ହେବାର୍ ଯାକ ତାର୍। ମଝି ମଝି ଟିକେ ଟିକେ ଚଲଉଥିମା। ପିଆଜର କଲର୍ ଆମର୍ ଚେଞ୍ଜ ହେଇଗଲା। ଏଥର ଯେନ୍ ଧୁଇକି ରଖିଛେ ଶାଗ୍‌କେ ପକେଇଦେଲି ମୁଇଁ। ଶାଗ୍‌ଟା ବହୁତଟେ ଦିଖୁଥିସି, ଲେକିନ୍ କେତେ କମ୍ ହେଇଯାଏସି, କଅଁଲି ଶାଗ୍ ନୂଆ ନୂଆ ବାହାରୁଛେ ବେଲେ। ସବୁକେ ଭଲସେ ମିଶେଇଦେମା ପିଆଜ୍ ସାଙ୍ଗେ। ସ୍ୱାଦ୍ ଅନୁସାରେ ନୁନ୍ ପକେଇ ଦଉଛେଁ ମୁଇଁ। ଆଉ ଯେନ୍ ଭାଜିକି ରଖିଛୁଁ ବଡ଼ିଟା ବି ପକେଇଦେମା ଚିପଟିକିରି। ଆଉ ସେଥିରେ ପାଏନ୍ ଟିକେ ଝିରି ଦଉଛେଁ ମୁଇଁ, ଯେନ୍ଟାକି ବଡ଼ିଟା ଟିକେ ବୁତରି ଯିବା। ମିଶେଇଦେମା ଭଲସେ। ଏନ୍ତା ଉଇଲ୍ ବରି ସରସର୍ ଦେଇକିରି କୁଟନି ଶାଗ୍ ଖଡିଲେ ପଖାଲ୍ ଥି ଖାଇଲେ ବହୁତ ଭଲ୍ ଲାଗ୍ସି। ଖରା ମାସେ ଏନ୍ତା କରିକିରି ପଖାଲ୍ ଖାଇବେ। ଟିକେ ଢାପିଦେମା 1 ମିନିଟ୍ ଲାଗି। ହେଇଗଲା ଆମର୍ ଶାଗ୍ ଖଡ୍ଡା। କେନ୍ତା ଲାଗଲା ଶାଗ୍‌ର ରେସିପି, ନିଶ୍ଚୟ କମେଣ୍ଟ କରିକିରି ଜଣାବେ। ଲାଇକ୍ କରିନେବେ, ସେୟାର କରବାଟା ବି ନାଇଁ ଭୁଲବେ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ, ଭୁଲବେ ନାଇଁ। ଲାଷ୍ଟ ଯାକର ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେବା।